ଆଏ କେନ୍ତା କାଣା ହେସି ଯେ ସବୁ ଦୁକାନକେ ହମକେ ଢୁକବାର୍ ଲାଗି ପଡୁଛେ, ସବକର୍ ସାଙ୍ଗେ ଭେଟ୍ ହେବାର୍ କେ ପଡୁଛେ। ତ ଚଲୋ ଜାନମା ଭିଡିଓକେ ଦେଖଲେ। ସମସ୍ତଙ୍କୁ ଜୁହାର, ଆଉ କେନ୍ତା ଅଛ? ମୁଇଁ ସୁନୀଲ। ତ ଆଜ୍ ବହୁତ ଆଡ଼େ ଖରା ଚିଅଛେ ସକାଲନୁ କେ, ତ ଆମେ ଧାନ ସୁଖାବାର୍ ଲାଗି ଏଟା ତିରପାଲ ତୁରପାଲ ଡସାଲୁ ନେ। ଏନ୍ତା କା ବସ୍ତା ଥି, ସବୁ ବସ୍ତା ଥି ଧାନ ଭରଲା ଥିସି ବୋଲେ ମୁଇଁ ଗୁଟେ ଗୁଟେ ଆନିକରି ବୋହିକରି ଆନସି, ଆଉ ଏଟା ତିରପାଲ ଥିକେ ଢାଲି ଦେସି। ଆଉ ତିରପାଲ ଥି ଡସାବାର୍ ଆଉ ସୁଖାବାର୍ କାରଣଟା କାଣା, ତିରପାଲଟା ବହୁତ ଜଲ୍ଦି ତପୁଛେ, ପୁରା ଚଡ଼ ଚଡ଼, ପୁରା ଗୋଡ଼ ମଢ଼େଇ ନି ହେବାର୍, ସେଥିର୍ ଲାଗି ଜଲ୍ଦି ଶୁଖସି, ସେଥିର୍ ଲାଗି ଆମେ ତିରପାଲ ଥିକେ ଡସଉଛୁଁ ଏଟା ଆଉ ଧାନଟା ଶୁଖେଇଛୁଁ। ଆଉ ଦୁଇ ବସ୍ତା ଧାନ ଅଛେ, ହେଟା ଶୁଖଉଛୁଁ। ଏଟା ମୁଇଁ ଆନିକରି ସବୁ ଢାଲି ଦେସି, ମୋର୍ କାମଟା ସେଟା ଥିସି। ଆଉ ଶୁଖାବାରଟା ତ ମୁଇଁ ଜାନେ ନି, ସେଥିର୍ ଲାଗି ସେ ମାନେ ବସ୍ତାରଟା ଆନିକରି ରୁକି ଦେଲା ପରେ ଆମର୍ ବାବୁ ତାର୍ ମା ଇଟା ସବୁ ଶୁଖଉଛନ୍। ଗୋଡ଼ ଥି ପଲେ ତ ଇଆଡ଼େ ସିଆଡ଼େ କରିଦେସନ୍, ତାରପରେ ହାଥେ କରସନ୍, ପୁରା ପାତଲା ପାତଲା ଦେଇଦେସନ୍ ସବୁଆଡ଼େ, ପୁରା ପାତଲା କରି ଯେନ୍ତା ଛାପଲା କି ଛାପସନ୍ ବାଗିର୍ ପୁରା କରିଦେସନ୍ ପୁରା, ହେଲେ ଜଲ୍ଦି ଶୁଖି ଯିସି ପୁରା। ଘଣ୍ଟେ ଭି ନି ଲାଗେ, ଏତ୍କି ଆଡ଼େ ଖରା ଚିଉଛେ ଯେ ପୁରା ବହୁତ ଜଲ୍ଦି ଶୁଖି ଯିସି। ଇଟା ଦେଖ କେନ୍ତା ପାତଲା ବଢ଼ିଆ ଛାପଲା ବାଗିର୍ କରିଦେଉଛନ୍ ସବୁଆଡ଼େ ପୁରା ସମାନ କରି। ଧାନ ଧୁନି ଶୁଖେଇ ସାରଲା ପରେ ମୁଇଁ ଟିକେ ପୋଷ୍ଟ ଅଫିସ୍ ନେ କାମ ଥିସି ବୋଲେ ପୋଷ୍ଟ ଅଫିସ୍ ଟିକେ ପଲେଇ ଆସି, ହେଲେ ବି କାମ ନି ବାଜେ ସେନେ। ତାନୁ ପଲେଇ ଆସି ମୋବାଇଲ ଦୁକାନଟେ, କାଁଜେ କହିଲେ ମୋର୍ ବଡ଼ି ମା ଲାଗିନ୍ ଟିକେ ମୋବାଇଲ ଗୁଟେ ଘିନବାର୍ ଥିସି କମ୍ ଦାମ୍ କିଆଟା, ଯେନ୍ଟା କି 1200 ଟଙ୍କା କି 1300 ଟଙ୍କା ନେସି, ସେ ମୋବାଇଲଟା ଗୁଟେ ଘିନି ପକାସି। ତାନୁ ବକ୍ସ ଭରି ଭରା କରି ମୁଇଁ ଟିକେ ଫେର୍ ଅଲଗା କାମ ଥି ଫେର୍ ବାହାରି ପଡ଼ସି ଚାନ୍ଦନୀ ଛକ୍ ତକ୍। ଚାନ୍ଦନୀ ଛକ୍ ନେକା ଆସଲା ପରେ ଦେଖସି ଯେ ହମର୍ ଗାଁ ପିଲାମାନେ ସବୁ ଆସିକରି ଏନେ ଚାନ୍ଦା କଲେକ୍ସନ୍ କରୁଥିସନ୍ ବୋଲେ ମୁଇଁ ବି ତାଙ୍କର ସାମିଲ ହେଇଯିସି। ସବୁ ଦୁକାନ ଦୁକାନ ବୁଲସୁଁ ଆମେ ଆଉ ଚାନ୍ଦା କଲେକ୍ସନ୍ କରସୁଁ। ଚାନ୍ଦା କଲେକ୍ସନ୍ କରତେ କରତେ ଆମେ ଏଖନ ଅଛୁ ଆମେ ନବୀନ ଦୁକାନ ସାମନା ଥିକେ। ନବୀନ ଦୁକାନ ଇଟା ସାରଲୁନ କଲେକ୍ସନ୍ କରିକିରା ତାର ପଛେ ଆଗକେ ବଢ଼ମୁ। ବେଲସକରା ନୁକା ଆସଲା ପରେ ମୁଇଁ ଟିକେ ଖେତ୍ ଦି ବୁଲବାର୍ ଲାଗି ଯିସି, ଇଟା ହମର୍ ଖେତ୍ ପାଖ ନେ ବୁଲି ଯାଇଛେଁ। ତ ଦେଖୁଛ ଧାନ କେ ସବୁ ହଲଦିଆ ହେଇଗଲାନ, ବର୍ଷା ଯେନ୍ ପ୍ରକାର ଆସୁଛେ, ଲଘୁଚାପ କରି ଦଉଛେ, ଡର ହେଇଗଲାନ କାଟବାର୍ ଲାଗି। ତ ଦୟା କରି ଭଗବାନ ଟିକେ ଦୟା କରତା ହେଲେ ଟିକେ ବର୍ଷା ଟିକେ ନି ହେତା ହେଲେ କାଟବାର୍ ତକର୍, ହେଟା ମୁଇଁ ପ୍ରାର୍ଥନା କରୁଛେଁ। ଖେତ୍ ଆଡ଼ୁ ବୁଲି ବୁଲା ସାରଲା ପରେ ମୁଇଁ ଟିକେ ଦୁର୍ଗା ମଣ୍ଡପ ଟିକେ ବୁଲି ଆସି କହିକରି ହମର୍ ବଜାର ଡାଁର ଦୁର୍ଗା ମଣ୍ଡପ ଯେନେ ଦୁର୍ଗା ପୂଜା ଆସି ସେନେକେ ବୁଲବାର୍ ଲାଗି ଟିକେ ଆସି। ଦେଖସି ଯେ ପୁରା ବଢ଼ିଆ ସଜଉଛନ୍, ଇଟା ଷ୍ଟାର୍ଟିଂ ହେଇଛେ, ଷ୍ଟାର୍ଟ କରୁଛନ୍ ସଜାସୁଜିଟା। ତ ଆଜିକାର ଭିଡିଓ ଭଲ୍ ଲାଗଲା ବେଲେ ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫଲୋ କରବେ, କମେଣ୍ଟ କରବେ।